ଆଙ୍କୁ ଛାଡ଼ି କରି ଦେଖୁଛ, ଏକଲା ଏକଲା। ହାୟ, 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 ହାୟ। ଏ, କାହିଁ ଗଲା ରେ? ଇ ବାଲା ପୋଜ୍ ଗୋଟେ ନେଇଯିମା। ଆମର ହେଇଗଲା କମ୍ପ୍ଲିଟ୍। ଆରେ ଫଟୋ ଥିବା ଦୁହି ଲୋକ, ଫଟୋ ଫ୍ରେମ୍। ତୁମେ କାଁ କରୁଛ? ଏ ବୁଆ। Photo frame, photo frame. Photo frame ହେଲେ ନା କରସନ୍। ଭିଡିଓ ବି ସେଠି। ଏ ସରିତା, ଆମର ସେ ବାଲା ଭିଡିଓ ଗୁଟେ କମ୍ପ୍ଲିଟ୍ କରିଦେମା ଏଠାନେ। ଇ ବାଲା, ହେ ପିଲା କମ୍ପ୍ଲିଟ୍ ଦେମା ରେ ସାଇଡ୍। ଲାଷ୍ଟକେ ପିଲାକେ ରଖିଦେମା। ପଲେଇ ଯିମା। ତୁମେ କଲେ ତ ଫେନ୍, ତମେ ରକମ କରୁଛ ବୋଇଲେ। ଲାଷ୍ଟକେ ପାସନ୍କେ ରଖିଦେମା। କେତେ ଦେଇଥିଲେ? ନାନୀ। ଦୁଇଟା ଗୁଲାମି ଗାଡ଼ି କେନ୍ତା କର? ହ୍ୟାଲୋ। ହ୍ୟାଲୋ, ହାଏ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଆର୍ ଆଜ୍ ତ ମୋର୍ ମ୍ୟାରେଜ୍ର ଭିଡ଼ିଓ ଅପଲୋଡ଼ କରବା ନାଇଁ ସରବାର୍ ତାଲେ, ଫାଇନାଲି ଆଜି ଏଖା ସରବା କହୁନ୍ ତ। ଆଉ ଏଟା ଥିଲା ରିସେପସନ୍ର ଭିଡ଼ିଓଟା, ଯେନ୍ତାକି ଲାଷ୍ଟ ଭିଡ଼ିଓ, ଲାଷ୍ଟ ବ୍ଲଗ୍ଟା ବି, ମାନେ ବିହାର ଲାଷ୍ଟ ବ୍ଲଗ୍ଟା କହୁନ୍ ତ। ତ ଖାଇ ଖୁଆ ସାରିଲା ପରେ ଆମେ ଏଠାନ୍କେ ଆସ୍ଲୁ। ତ ଫାଷ୍ଟ ତ ତା କାକାର ପୁଅ ଯେନ୍ ଥିଲେ, ସେ ଭାଇମାନେ ଦୁଇଟା ଗିଫ୍ଟ କଲେ ପରେ ସେଟା ଓପନ୍ କରି କରି ଦେଖା ହେଲା କହୁନ୍ ତ। ଆଉ ତାପରେ ମାନେ ଯେତେ ବି ଆମେ ଆନି ଛାଡ଼ିଥିଲୁ ନାଇଁ କେଁ, ସମସ୍ତେ ଫଟୋ ଫୁଟା ହେଲୁ, ମାନେ ସମସ୍ତେ ଗ୍ରୁପ୍ ଫଟୋଟେ ହେଲୁ, ଲେଡ଼ିଜ୍ ମାନେ ଯେତେ ଥିଲୁ ସମସ୍ତେ। ତାପରେ ଏକ୍ସଟ୍ରା ଏକ୍ସଟ୍ରା ସମସ୍ତେ ଫଟୋ ଫୁଟା ହେଇଦେଲୁ, ଯେତେ ହେବାର୍ କଥା କହୁନ୍ ତ। ଆଉ ତାପରେ ଯେତେ ହେବାର୍ କଥା ନାଇଁ, ସମସ୍ତେ ଏକ୍ସଟ୍ରା ଏକ୍ସଟ୍ରା ଫଟୋ ମାନେ ଫିର୍ ହେଲେ। ଆଉ ନା ମୁଇଁ ଷ୍ଟେଜ୍କେ ଗଲା ପରେ ସମସ୍ତଙ୍କୁ ନିକଲେଇଦେଲି ଷ୍ଟେଜ୍ରୁ। କାଏଁ ନିକଲେଇଦେଲି ସେଟା ବି ଆପଣଙ୍କୁ ମୁଇଁ ଆଗ୍କେ କହୁଛେଁ। ମାନେ କାଣା କି ଆମର୍ ଭିଡ଼ିଓ ଗୁଟେ କରବାର୍ ଥିଲା ହେଲା, ଯେନ୍ଟାକି ମାନେ ସର୍ଟ ଭିଡ଼ିଓରେ ଯିବା, ଆପଣମାନେ ଦେଖିବେ। ତ ସେଟା ସବୁନୁ ଟିକେ ଟିକେ କରିଛୁଁ, ପୁରା ଏଡ଼ିଟିଂ ବି ନାଇଁ କରବାର୍ ତାଲେ, ସେଥିର ସର୍ଟ ଭିଡ଼ିଓଟା ଯିବା ବୋଲିକି। ବାକି ଏଇଥି ତା ଡେମୋ ଟିକେ ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ କହୁନ୍ ତ। ଆଉ ଏମାନେ ରହିଯାଇଥିଲେ ଦୁହି ଜଣଙ୍କର ସାଙ୍ଗେ ଫଟୋ ହେବାର୍କେ। ଆଉ ଭିଡ଼୍ ତ ନାଇଁ ଥାଇ, ଆରାମସେ ଆମେ ଫଟୋ ହେଲୁ। କାଏଁ କି ମୁଇଁ କହିଥିଲି ଆଗର ଭିଡ଼ିଓରେ, ଆମେ ଯେତେବେଲେ ପହଞ୍ଚିଲୁ ନା, ତାକର୍ ଯେତେ ବି ମ୍ୟାରେଜ୍ରେ ଆଟେଣ୍ଡ କରବାର୍ ଥିଲା ସମସ୍ତେ, ମାନେ ପାର୍ଟି ଭୁଜି ପୁରା ସରିଯାଇଥିଲା ନ, ଆମେ ଖାଲି ଥିନୁ ଖାଇବାର୍କେ ବୋଲି କହିଛେଁ ମୁଇଁ ଆପଣମାନଙ୍କୁ। ତ ସେଥିର ଲାଗି ଗ୍ୟାଦରିଂ ଟିକେ ବହୁତ କମ୍ ଥିଲେ। ଆଉ ଆମେ ସାଇଡ଼୍ ଆଡ଼େ ଥାଇକି ରଡ଼ୁଛୁ, କାଏଁ କି ଆମର୍ ସରିତାକେ ଡାକୁଛୁଁ। ସେ ଯେତେବେଲେ ମୁଇଁ ତଲ୍କେ ଟିକେ ଯାଉ ତ ବୋଇଲେ ସେ ବି ସେମାନଙ୍କର ସାଙ୍ଗେ ଥିଲା ନା, ତ ପଲେଇ ଯାଇଥିଲା। କାଏଁ କି ଆମେ ପାଞ୍ଚ ଜଣ ମିଶିକି ଏକା ସେ ଭିଡ଼ିଓଟାକେ ଷ୍ଟାର୍ଟ କରିଥିଲୁ, ତ ଇନୁ ହିଁ ଏକା କଣ୍ଟିନ୍ୟୁ କରମୁ ବୋଲି ଭାବିଥିଲୁ। ଆଗରୁ ଏନ୍ତା ପ୍ଲାନ୍ ବି ଥିଲା ଆମର୍। ତ କଣ୍ଟିନ୍ୟୁ କରବାର୍ ଆଗରୁ ଏମାନେ ଫଟୋ ଫୁଟା ହେଇଯାଉନ୍ କହିଲେ। ତାପରେ ଆମେ ଆକ୍ଚୁଆଲି ମାନେ ସେ ଭାଇ ଘରକୁ ବି ମିଶାମୁ କହୁଥିଲୁ। ବାକି ମୁଇଁ ସପନାକେ ପଚରାଲି ଯେ ଭାଇ ଘରେ ଜାନବେ କେଁ କହିଲି ଯେ ଇ କହେଲା ହେମାକୁ କିଛି ନାଇଁ ଆସେ କହେଲା। ତ ସେମାନଙ୍କୁ ବି ସେ ବଟେଇ ଦେଲା, ତମେ ଯାଅ ଇନୁ, ଆମେ ଭିଡ଼ିଓ କରମୁ ବୋଇଲେ। ସେ ଭାଇ ବି ସାଇଡ଼୍ ହେଇଗଲେ କହୁନ୍ ତ। ଆମର୍ ଭୁରକୁଟି ଏଖା ଜାନିଛନ୍, ଯାହିଁ ଗଲେ ବି ଆମର୍ଟା ଚଲସି ବହନୀ ମାନଙ୍କର୍ଟା। ତ ଯାର୍ ମାନେ ଆମେ ଯେତେ ବି ନାଇଥିଲୁ, ବଡ଼ମା, କାକା ଝିଅର ମାନେ, ଆମେ ମାନେ କାକର୍ ୱାଇଫ୍ ମାନଙ୍କୁ ଝିଅ କହେସୁଁ। ତ ଝିଅମାନେ କାକାର ଝିଅମାନେ ହଉନ୍ କି ଯାର୍ ବି ହଉ, ମାନେ ଆମେ ଯେତେ ବି ସିଷ୍ଟର୍ ଅଛୁ ନା, ଯିଏ ବି ମ୍ୟାରେଜ୍ କଲେ ନା, ଆମର୍ ଷ୍ଟାଫ୍ଟା ପୁରା ନେଇ ଛାଡ଼ବାର୍ଟା ସିଓର୍ ପକ୍କା। ମାନେ ମୋର୍ ବେଲେ ବି ଆନି ଛାଡ଼ିଥିଲେ କହୁନ୍ ତ, ମାନେ ଲେଡ଼ିଜ୍ ମାନେ। ସରିତାର୍ ବେଲେ ବି ଆମେ ନେଇ ଛାଡ଼ିଥିଲୁ। ତ ହେନ୍ତା ନେଇ ଛାଡ଼ସୁଁ, ସେଟା ଗୁଟେ ମଜା ମଜଲିସ୍, ମାନେ ଯେତେ ଫ୍ୟାମିଲି ମେମ୍ବର୍ ମାନେ ଘରୁଆ ଘରୁଆ ଯେତେ ରହିଯାଇଥିସୁଁ କହୁନ୍ ତ। ତ ବସ୍, ତ ଏଇଟା ମୁଇଁ ବତଉଛେ ଏମାନଙ୍କୁ। ଆର୍ ଯେତେବେଲେ ବି ଇଟା ହେଇକରି ତିନ୍ ଥର୍ କି ଚାର୍ ଥର୍ କର୍ମୁ, ଆର୍ ଫିର୍ ବି ମତେ ମୋର୍ ଝିଅମାନେ ପଚରୁଛନ୍, କେନ୍ତା କର୍ମୁ କହ ଗୋ, କହ ଗୋ ବୋଇଲେ, ଏନ୍ତା ଏନ୍ତା କର୍ବୁ ବୋଇଲେ ତାହାକେ ମୁଇଁ ବତଉଥେଁ ବାରମ୍ବାର ଯେ ନାଇଁ ନାଇଁ, ହେନ୍ଥି ତୁଇ ନାଇଁ କରିଦେବୁ, ୱାନ୍ ଟୁ ଥ୍ରୀ କର୍ବୁ, ତାପରେ କର୍ମା ଯେ ଠିକ୍ ହେବା। କେନ୍ଜି କି ସୋର୍ ନାଇଁ ମିଲବାର୍ ଲୁ ତମେ କରିଦଉଛ, ମୁଇଁ ରହିଯାଉଛେଁ କହୁଛେ। ମୋର୍ ଝିଅ ଆଗଡ଼େ ଅଛେ ଆର୍ କେନ୍ତା ଗୁନ୍ଦଲେଇ ହଉଛେ ଦେଖ। ସାମ୍ନା ଦୁଇଟା ମୋର୍ ଝିଅ ଆର୍ ଆମେ ତିନି ଭଉଣୀ। ମାନେ ପଛଆଡ଼େ ମୋର୍ ସିଷ୍ଟର୍ ଯିଏ ଅଛେ, ଆଗରେ ତ ସପନା, ମାନେ ଦୁଲହନ୍, ଯିଏକି ଜାଣିଥିବେ। ତ ତ ଇ ବାଲା ଭିଡିଓଟା। ଆଉ ଏଟା କଣ୍ଟିନ୍ୟୁ ଇନୁ ଏଖା ହେଲା କହୁନ୍ ତ, ଏଥର ସର୍ଟ ଭିଡିଓଟା ଏଖା ଯିବା, ଆପଣମାନେ ଦେଖିପାରବେ। ବାକି ଏଟା ଟିକେ ଡେମୋ ଦେଖେଇ ଦଉଛେଁ, ଯେନ୍ଟା କି ମୁଇଁ ଆଗରୁ ଆପଣମାନଙ୍କୁ କହିଛେଁ। ତ ଥରେ ତ ନାଇଁ ହେଲା, ଆଉ ଥରେ ଟ୍ରାଏ କର୍ମା କେନୁ, କାଏଁ କି ଥରେ ଯଦି ମିଷ୍ଟେକ୍ ହେଇଯିବା ଏଡିଟିଂ କଲା ବେଲେ ସେଟା କାଟିଦେମା, ଯେନ୍ଟା ଠିକ୍ ରହେବା ନା ସେଟା ହିଁ ଆଡ଼୍ କର୍ମା ବୋଲିକି ରଖା ହେଇଥିଲା। ତ ଆଉ ଥରେ ଟ୍ରାଏ କରୁଁ କହେନୁ। ଆଉ ଏଇ ଜାଗାନୁ ଆମେ ଭିଡିଓ ବନାଲା ବେଲେ ନା ଯେତେ ଭୁଜି ଭୁଜା ମାରୁଥିଲେ ସବୁ ଜେନ୍ଟସ୍ ମାନେ ଆମର୍ ସାମ୍ନାରେ ଦେଖୁଥିଲେ ଆମକୁ। ବାକି ମତେ ଟିକେ ହେତେ ଲାଜ୍ ନାଇଁ ଲାଗେ କହୁନ୍ ତ। ଲାଜ୍ ବୋଇଲେ ଯେନୁ ସମକୁ ଚିହ୍ନିଥିବ ସେନୁ ଟିକେ ଲାଜ୍ ଆଏସି ମୁଇଁ, ଆଉ ଅଚିହ୍ନା ଗାଁରେ ବିଲକୁଲ ଲାଜ୍ ନାଇଁ ହୁଏ। ତାପରେ ମୁଇଁ ଆକ୍ଚୁଆଲି ଫଟୋ ନାଇଁ ହେଇଥିତାଲି, ମୋର୍ ମା ମାନେ ସମସ୍ତେ, ଝିଅମାନେ ଯେତେ ବି ଆସିଥିଲେ ସମସ୍ତେ ଫଟୋ ହେଇଥିଲେ। ମୁଇଁ ନାଇଁ ହେଇଥି ବୋଲେ ଆମର୍ ସାର୍କୁ ଟାକିଥିଲି, ସେ ତ ଆଇଛନ୍, ତାକର୍ ସାଙ୍ଗେ ମିଶିକରି ଏକା ଫଟୋ ହେମା ବୋଲି ତାଙ୍କୁ ଟାକିଥିଲି। ଫଟୋ ଫୁଟା ହେଲୁ, ଆମେ ତିନି ବହନୀ ବି ଫଟୋ ହେଲୁ। ତାପରେ ଏଇଟା ଲାଷ୍ଟକେ ତାଙ୍କୁ ଗୋଟେ ଚେକ୍ ଦିଆହେଲା, ତ ସେଇଟା ଫଟୋ ଗୋଟେ ଆମେ ଉଠେଇ ଦେଇଥିଲୁ। ନିନି, ପେନ୍ ପିଇବୁ? ନି କରମି ଗା, ନି କରମି ଗା। ଆସୁଛି ଆରେ। ଭିଡିଓ କରିଥିଲି ରେ। ଓହୋ। ଏ, ୟାରି। ଚାଲି ଯାଉଛନ୍ତି। ଲେହେଟି ଦେ ଟିକେ ରେ। ଏ, ଲେହେଟି ଦେ ରେ। ଆଉ ଇଟା ତାପରେ ଖାଇ ଖୁଆ କରି ସମସ୍ତେ ପଲେଇ ଆଇଲୁ, ସେମାନେ ବି ଷ୍ଟେଜ୍ ନୁ ପଲେଇ ଆସଲେ। ଆଉ ଖାଇବାର ପିଇବାର ବି ତାକର୍ ସରି ଯାଇଥିଲା ନ, କାଏଁ କି ଇଦିନ ତ ଭୁକେ ମରିଯିବ ପୁରା ଷ୍ଟେଜ୍ ନୁ ବସି ବସି। ଯଦି ଗେଷ୍ଟ ବେସିକାଲି ତ ଶୀତ୍ ମାସେ ବେଶୀ ସନ୍ଧ୍ୟା ତକ୍ ବି ବିହାଘର୍ ହଉଥିସନ୍ ନା, ବିହାଘର୍ ନାଇଁ ସରଲେ କେନ୍ତି କରି ମାନେ ଆସ୍ବ, ନାଇଁ ହୁଏ ନା। ତ ଫିର୍ ବି ଆମେ ଆସ୍ନୁ ବେଲେ ମାନେ ଏକାସାରେ ସମସ୍ତେ ପଲେଇ ଆସ୍ନୁ, ହେଟା କହୁନ୍ ତ, ଆର୍ କେହି ତ ନାଇନ, ଚାଲ ବୋଇଲୁ। ବାକି ବିହାଘର୍ ତ ଆସୁଥିଲେ ଯେନ୍ ମାନେ ବି ଘରକେ ଆସ୍ବେ କହିଲେ, ତ ଏଇଟା ପଲେଇ ଆସୁଥିଲୁ। ଆଉ ଏଇଟା ନା ମାନେ ଏଇ ମୋମେଣ୍ଟଟା ନା ସବୁଥିରୁ ବହୁତ ମୋରା କଷ୍ଟ ଲାଗ୍ସି, ଯେତେବେଲେ ନା ଦେଖ, ଯେତେବେଲେ ମ୍ୟାରେଜ୍ କରି କରି ଘରକେ ବି ଯିବ, ତାଙ୍କର୍ ନା ଯେତେବେଲେ ଆନି ନାଇଁ ଛାଡ଼ିଥିବେ, ସେ ଟାଇମ୍ରେ କାଣା ଲାଗ୍ସି ନା, ନାଇଁ ଆସ୍ବେ ତ ମୋର୍ ଘରର୍ ଲୋକେ ବୋଲିକି ନି ପୁରା ୱେଟିଂରେ ଥିବ। ମାନେ ଆନି ଛାଡ଼ବାର୍ ଥିସି ନେକ୍ସଟ ଡେରେ ଯଦି ପଲେଇ ଆସ୍ବ କି ସେଇଦିନ ଏଖା ଯଦି ଆନି ଛାଡ଼ବାର୍ ଥିବା, ଆସ୍ବେ ଆସ୍ବେ ସେମାନେ ଗୋଟେ ୱେଟିଂରେ ଥିବ ନା, ଖୁସ୍ ଲାଗୁଥିସି। ଆଉ ଯେତେବେଲେ ସମସ୍ତେ ଆସିକିନି ଯିମୁ ବୋଲିକରି ଯେତେବେଲେ କଥାବାର୍ତ୍ତା ହେଇ ବସ୍ବେ ନା, ସେ ଟାଇମ୍ରେ ବହୁତ ପୁରା ଏତେ କନ୍ଦା ଲାଗ୍ସି ଯେ ନାଇଁ କହ, ମାନେ କେହି ଆର୍ ନାଇନ, ଆଖା ଶାଖା ବାଗି ଲାଗ୍ସି, ହେନ୍ତା କଥା। ତ ଆମର୍ ଜୁଏଁ ପିଲା ଦେଖ ବହୁତ ସପୋର୍ଟ କରସନ୍, ଦେଖ ସେ ବି ସମ୍ଭାଲି ଦଉଛନ୍, କାଏଁ କି ଏଇ ଟାଇମ୍ରେ ନା ବହୁତ ସେ ପୁରା କାନ୍ଦୁଥିଲା। ଆଉ ଏଇଟା ନା ଫାଇନାଲ୍ ଚେକ୍ଟା ଦଉଛନ୍, ଯେନ୍ଟା କି ସେଟା ତ ଫଟୋ ହେବାର୍ ଲାଗି ବଡ଼୍ ଚେକ୍ଟେ ଆନିଥିଲେ, ଆଉ ଏଇଟା ସେ ଚେକ୍ଟା ଯେନ୍ ଥିଲା ସେଟା ଏଇଟା ଦିଆ ହେଲା ଜୁଏଁ ପିଲା ଘରକୁ। ମାନେ ଜୁଏଁ ପିଲା ବୋଲେ ବନ୍ ଜୁଏଁ ନାଇଁ କହେମି, ମୋର୍ ଭାଇ, ଭାଇ କହେସନ୍ ବି, ବନ୍ ଜୁଏଁ ବି କହେସନ୍। ତ ଏଇଟା ଯେତେବେଲେ ନା କନ୍ୟା ସମର୍ପଣ, ମାନେ କନ୍ୟା ସମର୍ପଣ ତ ନାଇଁ, ଯେତେବେଲେ ବିଦାୟର ଟାଇମ୍ ହେଇଥିସି ନା, ଏଇ ମୋମେଣ୍ଟଟା ସଭେ କାନ୍ଦୁଥିଲୁ ଆମେ ପୁରା ସମସ୍ତେ। ମାନେ ଇ ସାଇଡ଼୍ରେ ଆମେ ଯେତେ ଥିଲୁ ଲେଡ଼ିସ୍ ମାନେ ବି ସମସ୍ତେ କାନ୍ଦୁଥିଲୁ, ଆଉ ମାନେ ଜେଣ୍ଟସ୍ ମାନେ ବି ଯେନ୍ ସିଆଡ଼େ ଥିଲେ ନା ସମସ୍ତେ ମାନେ ହେନ୍ତି ନାଇଁ କାନ୍ଦଲେ ରହି ନାଇଁ ପାର। ଏଇ ଜାଗାନୁ ପୁରା ଏନ୍ତା ଗୋଟେ ମୋମେଣ୍ଟ ଆସିଯାଏସି ନା, ଏବେ ବି ମୁଇଁ କହୁଛେ ବାକି ମତେ ବହୁତ ଖରାପ ଲାଗୁଛି, ମାନେ ମୋର୍ ଆଖିରୁ ପାଣି ବି ବାହାରି ଯାଉଛେ କହେଲେ ଚଲବା କହୁନ୍ ତ। ମାନେ ଏ ଟାଇମ୍ରେ ନା ମାନେ ବହୁତ କଷ୍ଟ ହେସି ପୁରା। ତ ସେଟା ସେ ଜୁହାର ଜୁହରି କଲା ଆଉ ତାପରେ ମୁଇଁ ସେଟାକେ ନେଲି ଭିତରକେ କହୁନ୍ ତ ଏଇଟା। ସର୍ଟକଟ ରାସ୍ତା ପରି ହୋ, ତମେ ଅଧା ଘଣ୍ଟା ଧରି। କିଏ ନାଇଁ ଇଆଡୁ ଆସଲା ବେଲେ ବୋ। କେନ୍ ବାଟୁ ଆଇଛ ତମେ? ଇଆଡୁ। ତମେ କେନ୍ ବାଟୁ ଆଇଲ? ଆମେ କଣ ପାଇଲି ତ? ଗାଡ଼ି ଥିଲା ନା ଦେଖି। ଆମର କାଲି ତମେ ତ ଆମର ଆଗକୁ ଥିଲ। କେନ୍ ଆଡ଼େ ଗାଡ଼ି ଅଛି, କେନ୍ ଠାନେ ଡ୍ରାଇଭର ଅଛି? ଚାଲୁଛି ବାବୁ, ଛୁଆ ପିଲା ଧରିକି। ହଁ, ସଫର ରଖିଛ। ଆମର ମନ୍ଦିରଟା। ଜଗନ୍ନାଥ ମନ୍ଦିର କେଁ ଏଇଟା? ମନ୍ଦିର ହେଇଛି ତ। ହାଡ଼େ ଗୁଟେ ଲୋକ ଅଛନ୍ ଟିକେ, ଆଜି ହାଡ଼େ ଟିକେ ଦେଖେଇ ଦେନି, ହାଇ କର। ଜିଜୁ। କେନ୍ ବାଟୁ ଯିମା? କେତେ ଦୂର ଚାଲି ଯିମା? ସେ ଗାଡ଼ି ଅଛି, ଯିମା ଆସ। ହଉଛି କି? ଆଗେ ଯା ତ ଦେଖବୁ। ହେଲା, ଆସୁଛେ। ହଁ, ସବୁ ପକ। କେନା ଗାଡ଼ି କା? ଦେଖ ତ, ଆଗେ ଟିକେ ଯା। ଆ, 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 ନି, ନି, ଟିକେ ଦେଖିଦେ। ଗୁଦୁଲୁ, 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 ଗୁଦୁଲୁ। ଗୁଦୁଲୁ, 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 ଗୁଦୁଲୁ। ଆଜି ମା ପାରା। ନାଇଁ ପଛେ ଉଠୁନି କନା। କେଡ଼େ ଦଶରା ଜିତୁ ପଛେ। ପାରା, ପାରା। ନାଇଁ। ଏ, ଗଲା ବେଲେ ଯେନ୍ତା ବସିଥିନୁ, ହେନ୍ତା ବସ୍ମା ଇହାଦେ। ହଁ ତ। ତ ଆମର ଗାଡ଼ି ରେଡ଼ି ଅଛି। ମିଲବା। ବସବାର୍ ଲାଗି ଜାଗା ନାଇଁ ମିଲବା କେଁ? ଧୀରେ ଧୀରେ କରି ବସ, ଯେନ୍ତା ବସିଥିଲୁ ହେନ୍ତା ବସ। ହଁ, ଯେନ୍ତା ବସିଥିନୁ ହେନ୍ତା ବସମା। ଏ, ଲଟକି ଯାଇଛେ। ତିନି ଧକ୍କା ନ ହେରା ଗଦୁଆ। ତୁଇ ଲାଷ୍ଟରେ ବସବୁ, ତୁଇ ସେଟିଂ କଲି। ହାଡ଼େ ଚାଲ ଗୋ, ବସି ଚାଲ। ଚାଲ, ତୁମରଟା। ଫିର୍ ତାପରେ ନାସ୍ତା ନୁସ୍ତି ଆମକୁ ଦେଲେ ଆଉ ଆମେ ପଲେଇ ଆସ୍ଲୁ ଗାଡ଼ି ନିକେ। ଟୋଟାଲ୍ ଆମର୍ ଯାଇଥିଲା ଚାରିଟା ଗାଡ଼ି, ଗୁଟେ ବୋଲେରୋ, ଆଉ ଏଇଟା ବୋଲେରୋ କି କାଣା କହେସନ୍ ଯେ ନାଇଁ ଜାନି ଗାଡ଼ିର ନାଁ। ବୋଲେରୋ ତ ନୁହେଁ, ଟିକେ ଲମ୍ବା ଗାଡ଼ି ଏ। ତ ଏତେ ଆମେ ଲେଡ଼ିସ୍ ମାନେ ଯାଇଥିଲୁ, ଆଉ ଗୁଟେ ଇଣ୍ଡିକା ଯାଇଥିଲା, ଗୁଟେ ସାମାନ ଗାଡ଼ି, ବୋଲେରୋ, ଏ ଗାଡ଼ି। ମାନେ ସେଠି ଜେଣ୍ଟସ୍ ମାନେ ଯାଇଥିଲେ ବୋଲେରୋ ଥି, ଆଉ ଗୁଟେ ଇଣ୍ଡିକା ଥି ବି ଜେଣ୍ଟସ୍ ମାନେ ଯାଇଥିଲେ। ଆଉ ସାମାନ ଗାଡ଼ି ଥୁ ଆଗରେ ଖାଲି, ମାନେ ଖରା ମାସେ ବାହାରେ ଥୋଡ଼ି ନା ହେବାର୍, ବାହାରେ ସାମାନ ପିକ୍ ରହିଯାଇଥିଲା ବି, ମାନେ ବାହାରେ ତ ବସିକରି ଯିବାର ମାନେ ଅସମ୍ଭବ ଏ। ସେ ଗାଡ଼ିରେ ସାମାନ ଥିଲା ବୋଲି ଦୁଇ ଜଣ ସେଠି ବସିଥିଲେ। ତ ଆମେ ଇଆଡ଼େ ପଲେଇ ଆସ୍ଲୁ ଏଇଟା ଯିବାର୍କେ। ତ ଫାଇନାଲି ବ୍ଲଗ୍ଟା ସରଲା ମ୍ୟାରେଜ୍ର। ଆଉ ଆମେ ପଲେଇ ଆସ୍ଲୁ ତାପରେ ଘରକେ, ଆଉ ଭିଡ଼ିଓ ଗୁଡ଼ା ମୁଇଁ ନାଇଁ କରିନ। ଘରକେ ତ ପଲେଇ ଆସ୍ଲୁ, ସେ ତାର ବାଦ ମୁଇଁ ମୋର୍ ଶାଶ୍ ଘରକେ ବି ପଲେଇ ଆସ୍ଲି ସଣ୍ଡେ ଦିନ। ଆଉ ନା ଭିଡିଓ ମୋର୍ ଏତେ ଲେଟ୍ ହେଇଯାଇଛେ ଯେ ନାଇଁ କହନ, କାଏଁ ଯେ କି ନେଟ୍ ସ୍ଲୋ ଅଛେ, ଭିଡିଓ ବି ଅପଲୋଡ୍ କରବାର୍ ଲେଟ୍ ହେଇଯାଉଛେ, ସେଥିର ଲାଗି। ଆଉ ମୋର୍ ବହେନ୍ ତ ଏବେ ଲେଉଟେନ୍ ଫିର୍ ଆସ୍ବା ସେ, ମାନେ ତାହାକେ ଏତେ ଦିନ ହେଇଗଲାନ, ଦେଖ ଲେଉଟେନ୍ ଆସ୍ବା ଟାଇମ୍ ହେଇଗଲାନ। ଆର୍ ତାର୍ ଭିଡିଓଟା ଆଜି ଏକା ଲାଷ୍ଟ ଅଛେ। ତ ଫିର୍ ଦେଖାମା ନେକ୍ସଟ ଭ୍ଲଗ୍‌ରେ, ରହୁଛେଁ, ଜୟ ଜଗନ୍ନାଥ।